ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛ ସମସ୍ତେ? ମୁଇଁ ତ ଭଲ୍ ଅଛେଁ। ଆପଣ ମାନେ କେନ୍ତା ଅଛ ସମସ୍ତେ? ଆଉ ସମସ୍ତଙ୍କେ ସକାଲୁ ସକାଲୁ, ଏଇଟା ସକାଲର ଭିଡିଓ, ତ ସମସ୍ତଙ୍କେ ସକାଲୁ ଗୁଡ୍ ମର୍ଣ୍ଣିଂ। ଆଉ ଏଇଟା କେତେ ଟାଇମ୍ ହେଇଛେ? 10 ବାଜିଛେ। ଆଉ 10 ବଜେ ମୁଇଁ ଗାଧି ଗୁଧା କିନା ମୋର ବ୍ରେକଫାଷ୍ଟ କରୁଛେଁ। ଆଉ ବ୍ରେକଫାଷ୍ଟ କାଣା ଅଛେ ଆଜକା? ଆଦେ, ଆଦେ। ଆଉ ସିମେଇ ଉପମା କରିଛେଁ। ତ ଆଜି ମୁଇଁ ସିମେଇ ଉପମା କରିଛେଁ। ଆଉ ହଁ, ମତେ କିନି ମିଠା ସିମେଇ କି ଏଇଟା ସବୁ ଭଲ୍ ନାଇଁ ଲାଗେ। କାଁ ହେଲା ଯେ କି ମତେ ମିଠା ଜିନିଷ କିଛି ବି ଭଲ୍ ନାଇଁ। ସମସ୍ତଙ୍କର ନିଜ ନିଜର ପସନ୍ଦ ଥିସି କିନି, ତ ହେନ୍ତା ହିଁ ମତେ ମିଠାର କିଛି ଜିନିଷ ମିଠା ବେଲେ ହିଁ ବିଲକୁଲ ଭଲ୍ ନାଇଁ ଲାଗେ। ମତେ ଖାଲି ଚଟପଟା, ନୁନିଆ ଏ ସବୁ ବହୁତ ଭଲ୍ ଲାଗ୍ସି। ଆଉ ହଁ, ମିଠା ଭିତରେ କିନି ମତେ ବାସ୍ ରସଗୁଲ୍ଲା ଆଉ ହେଲା କାଜୁ କତଲି ଭଲ୍ ଲାଗ୍ସି। ଆଉ ଚକୋଲେଟ ବି କିଛି ବି ଭଲ୍ ଲାଗେ, ଚକୋଲେଟ ଭିତରେ ବାସ୍ କିଟକେଟ ହିଁ ଭଲ୍ ଲାଗ୍ସି। ତ ହେଥିଲାଗି ସିମେଇଟା ମୁଇଁ କେବେ ମୋର୍ ଜିନ୍ଦଗି ଥି ମିଠା ବାଲା ସିମେଇ କେଭେ ମୁଇଁ ନି ଖାଏ। ଆଉ ହେଥିଲାଗି ମୁଇଁ ଏଇଟା, ମାନେ ଉପମା ଟାଇପର, ମାନେ ହେଇ ଚାଉମିନ ଟାଇପର କରିଦେଇଛେଁ ସିମେଇକେ। ତ ଏଇଟା ବହୁତ ହି ଟେଷ୍ଟି ଲାଗୁଛେ। ଆକ୍ଚୁଆଲି ଆଜକା ଭାବଲି ରେସିପିଟା ବତାବି ଯେ, ହେଲେ ହେଇଟା ତ ପ୍ରୋବ୍ଲେମ ଜାନୁଛ ସମସ୍ତେ, ଫୋନଟା ରଖିନି ହେ ନା ଭଲସେ। ତ ଆଗକେ ମୁଇଁ ବତାବି, ସମସ୍ତଙ୍କେ ସେୟାର କରାବି ଇ ଭିଡିଓ, ଇ କାଣା କି ସିମେଇ ଉପମାର ଭିଡିଓ। ତ ବହୁତ ହି, ବିଶ୍ୱାସ କର, ବହୁତ ହି ଟେଷ୍ଟି ଲାଗେ। ସମସ୍ତେ ବନଉ ବି ଥିବେ କେନ୍ କେନ୍ ମାନେ। ତ ଯେନ୍ ମାନେ ମିଠା ବି ଖାଏସ, ଏଇଟା ବି ଥରେ ଟ୍ରାଏ କରି ଦେଖ, ବହୁତ ହି ଟେଷ୍ଟି, ପୁରା ଚାଉମିନ ବାଗିର ଲାଗ୍ସି। ଆଉ ଭଲ୍ ବି ଏଇଟା। ଟେଷ୍ଟି। ଆଉ ସମସ୍ତେ ସକାଲୁ ସକାଲୁ କାଣା ବ୍ରେକଫାଷ୍ଟ କଲେ, କାହାର ଘରେ କାଣା କାଣା ହେଲା, ସମସ୍ତେ କମେଣ୍ଟ କରବ। ମୋର୍ ଭିଡିଓ କେନ୍ କେନ୍, ମାନେ କେନ୍ କେନ୍ ଜାଗାକେ ଯାଉଛେ, କେନ୍ କେନ୍ ଜାଗାରୁ ସମସ୍ତେ ମୋର୍ ଭିଡିଓ ଦେଖୁଛ, ସମସ୍ତେ କମେଣ୍ଟ କରବ। ଆଉ ମୁଇଁ ଇଟା ଷ୍ଟାର୍ଟିଂ କରୁଛେଁ ନା ୟୁଟ୍ୟୁବ, ତ ସମସ୍ତେ ଟିକେ ସପୋର୍ଟ କରବ। ସମସ୍ତେ ଯେନ୍ ଯେନ୍ ମାନେ ମୋର୍ ଭିଡିଓରେ ନୂଆ ଅଛ, ସମସ୍ତେ ସବସ୍କ୍ରାଇବ କରବ। ମାନେ ବି ମୋର୍ ଭିଡିଓ ଦେଖୁଛ, କଣ୍ଟିନ୍ୟୁ କରୁଛ, ତ ମୋର୍ ଭିଡିଓରେ ଲାଇକ୍ କରିଦେବ ଆଉ ମତେ ସପୋର୍ଟ କରବ। ବହୁତ ଜଣ ଏନ୍ତା ଅଛନ୍ ଯେନ୍ ମାନେ କିନି, ମାନେ ଭିଡିଓ ପୁରା ଦେଖସନ୍, ହେଲା, ମାନେ ଆମର ୟୁଟ୍ୟୁବର ମାନଙ୍କର ଗୁଟେ ଦେଇଥିସି ୟୁଟ୍ୟୁବ ଆମକେ ଆପ୍ ଗୁଟେ କି ମାନେ ଗୁଟେ ଦେଇଥିସି ସେଟିଂଟେ, ହେ ସେଟିଂରେ କେତେ ଲୋକ୍ ଆମକେ ଦେଖୁଛନ୍, କେତେ ଲୋକ୍ ଆମକେ ରେଗୁଲାର ଦେଖୁଛନ୍, କେତେ ଜଣ ସବସ୍କ୍ରାଇବ କରିଛନ୍, କେତେ ଜଣ ରେଗୁଲାର ଦେଖୁଛନ୍ ବଟ୍ ସବସ୍କ୍ରାଇବ ବି ନି କରବାର୍, ଏନ୍ତା ଆମେ ଜାନି ପାରସୁଁ, ହେଲା। ତ ବହୁତ ଲୋକ୍ ଅଛନ୍ ଯେନ୍ ମାନେ କି ରେଗୁଲାର ଦେଖୁଛନ୍ ମୋର୍ ଭିଡିଓ, ଫିର୍ ଅଧା ତକ୍ ନି, ରେଗୁଲାର ପୁରା ଲାଷ୍ଟ ତକ୍ ଭିଡିଓ ଦେଖୁଛନ୍, ବଟ୍ ସେମାନେ ଅଧା ଲୋକ୍ ସବସ୍କ୍ରାଇବ ନି କରବାର୍, ସେମାନେ ବିନା ସବସ୍କ୍ରାଇବରେ ହିଁ ଦେଖୁଛନ୍। ତ ସେମାନକେ କାଣା ମିଲୁଛି କେ ଜାନେ। ହଁ, ଭଲ୍ ହେ ଦେଖୁନ୍, କିନ୍ତୁ ଜଣକେ ସବସ୍କ୍ରାଇବ କରିଦେଲେ, ଜଣକେ ସପୋର୍ଟ କରିଦେଲେ କାଣା ହେଇଯିବା? ହେନ୍ତା କିଛି ନି ହେ ନା। କାଏଁ କି ମୁଇଁ ସେ ମୋର୍ ଆଗର ଭିଡିଓ ଥି ବି କହିଥିଲି ଯେ ଜଣକର ଲାଗି ଯଦି ଆମେ ଭଲ୍ କର୍ମା ତ ଆମକେ ବି ରିଟର୍ନରେ ଭଲ୍ ହିଁ ମିଲବା। ତ ଜଣକେ ସପୋର୍ଟ କରିଦେଲେ ହେନ୍ତା କିଛି ନି ହେ, ବଡ କଥା ନୁହେଁ। ତ ଯାହାକେ ଯଦି ଭଲ୍ ଲାଗୁଛେ ଦେଖୁଛନ୍ ପୁରା, ବାକି ଯେହେତୁ ରେଗୁଲାର ଦେଖୁଛନ୍ ତ ସବସ୍କ୍ରାଇବ ବି କରିଦେବାର କଥା ନା। ତ ଯେନ୍ ମାନେ ବି ଭଲ୍ ଲାଗୁଛେ ମୋର୍ ଭିଡିଓ ତ ଲାଇକ୍ କରିଦେବ, ଆଉ ଯେନ୍ ମାନେ ମୋର୍ ଭିଡିଓରେ ନୂଆ ଅଛ ସମସ୍ତେ ସବସ୍କ୍ରାଇବ କରିଦେବ। ତ ମୁଇଁ ଏଇଟା ଖାଉଛେ, ଖାଇ ଖୁଆ ସାରିଲେ ବି ପଛେ ଆଗକେ ଭିଡିଓ କଣ୍ଟିନ୍ୟୁ କରବି। Okay, bye. ତାରପରେ ଏଇଟା ନା ଆମର୍ ଆପା ଗାଁକେ ଯାଉଥିଲେ ବେଲେ ଏଇଟା ଆମେ ବଟଉଛୁ, ମୋର୍ ମା ଏଇଟା କବାଟ କୁ ଗେଟ୍ ଗୁଟା ଦେଇ ଦଉଛେ, ତ ଏଇଟା ଗାଁକେ ପଲାଲେ ବଟେଇ ଦେଲୁ। ତାରପରେ ଏଇଟା ମୋର୍ ମାକେ ଟିକେ ଲାଗୁଥିଲି, ମୁଇଁ ଏଠି ମଜାକ କରୁଥିଲି। ହେଲେ କହ, ତୁମର ମନଟା ଟିକେ ଦୁଃଖ ହେଇଗଲା, ଟିକେ ଦୁଃଖ ଦୁଃଖ, ହେଁ, ବାବା ପଲେଇ ଗଲେ ବେଲେ ମନଟା ଟିକେ ଦୁଃଖ ଦୁଃଖ ହେଇଗଲା। ଗୁଡ୍ ମର୍ଣ୍ଣିଂ। ଦେଖ, ମୁଇଁ ଚକେଲ ଖାଉଛି। ମତେ ସିମେଇ ଭଲ୍ ନାଇଁ ଲାଗେ, ମୁଇଁ ଚକେଲ ପିଠା ଖାଉଛି। ଅଦା, ଲେସୁନ, ପିଆଜର ପେଷ୍ଟ ଦେଇ ଦେଇଛେଁ। ତାରପରେ ହଳଦୀ ଗୁଣ୍ଡ, ଲଙ୍କା, ମିର୍ଚା ଗୁଣ୍ଡ ଆଉ ମିଟ୍ ମସଲା ଏନ୍ତା ସବୁ ଦେଇଛେଁ, ଟମାଟର ଏନ୍ତା ସବୁ ଦେଇକରି ଭାଜି ଦଉଛେଁ, ନୁନ୍ ଦେଇଛେଁ। ତାରପରେ ଇଟା ମୁଇଁ ମଗଜ ଟିକେ ଦେଇଦେଲି, ମଗଜ ଟିକେ ବାଟିଥିଲି ତ। ତାପରେ ଗୁଟେ ଛୋଟ ଇଲାଇଚିଟେ ଦେଇଦେବେ, ଗୁଟେ ଛୋଟ ଇଲାଇଚି। ବାସ୍ନା ଲାଗି ବଢ଼ିଆ ମସ୍ତ ବାସ୍ସି। ଇଟା ନା ଜିଜୁ ଘରେ ଆସିଛନ୍ ସମସ୍ତେ। ଇତାର ଆଗୁ ନା ଆଉ ଗୁଟେ ଭିଡିଓ ଥିଲା, ଯେନ୍ଟା କି ମୁଇଁ ବନେଇଥିଲି, ବହୁତ ହି ବଢ଼ିଆ ଭିଡିଓ, ବାକି ହେଟା ନା ଡିଲିଟ୍ ହେଇଗଲା। ଆଉ ଭିଡିଓ ଡିଲିଟ୍ ହେଇଗଲେ ଏତ୍କି ରାଗ ଜଲସି ନା, ବହୁତ ରାଗ ବି ଲାଗ୍ସି ଆଉ ବହୁତ ଟେନସନ୍ ବି ଲାଗ୍ସି। କାଏଁ ଯେ କେତ୍କି ମେହନତ ଥି ବନେଇଥିବ ଭିଡିଓଟା ଡିଲିଟ୍ ହେଇଯିବା ହେଲେ କେନ୍ତା ଲାଗ୍ବା କହ ତ? ଆଉ ଇଟା ସନ୍ଧ୍ୟାର ଇଏ ଭିଉ ଏ, ଆମେ ହେତେବେଲେ ମ୍ୟାଗି ଖାଉଥିଲୁ, ଟିକେ ଦେଖ। କେନ୍ତା ଲାଗୁଛେ? ଟେଷ୍ଟି। ମ୍ୟାଗି ତ ମୋର ଫେଭରେଟ୍। मेरा दीदी नहीं रहती गाँव में, लोग जाते हैं। ତ ଏନ୍ତା ହିଁ ଆମର୍ ଦିନଟା ଆଜି ପଲେଇଗଲା ବହୁତ ଖୁସି ଖୁସିରେ। ଆଶା କରୁଛେ ଆପଣମାନଙ୍କର ଦିନ ବି ଆଜି ବହୁତ ଭଲ୍ ଯାଇଥିବା। ଆଉ ଯାହାକେ ଯାହାକେ ମୋର୍ ଭିଡିଓ ଭଲ୍ ଲାଗିଥିବା, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ଯେନ୍ମାନେ ବି ମୋର୍ ଭିଡିଓରେ ନୂଆ ଅଛନ୍, ସବସ୍କ୍ରାଇବ୍ ଗୁଟେ କରିଦେବେ। Thank you.